ପଲସର N160, କେତେ ପ୍ୟାରା କଲର ଲାଗୁଛେ, ନ୍ୟୁ କଲର ହେ। ସ୍କିମ୍ଟା ତ ବହୁତ ବଢ଼ିଆ ଲାଗୁଛେ ୟାର। 160 ହେ ନା? ବ୍ୟାକ୍ ସାଇଡ୍ରୁ ସୁନ୍ଦରୀ ଦେଖି ପାରଥିବ, କେତେ ମସ୍ତ ଲାଗୁଛେ ଭାଇ। ଯେତେ ବି ଦେଖିଲେ ବି ନଜରଟା ନି ହଟବାର୍ ମୋର୍ ସୁନ୍ଦରୀନୁ ବ୍ୟାକ୍ ସାଇଡ୍। ସୋ ଫାଇନାଲି ୟାର, ଚିକେନ ସୁପ୍ ଗରମ ଗରମ, ଦେଖି ପାରତ, ଭାପ ବାହାରି ଯାଉଛେ ଭାଇ। ସୁନ୍ଦରୀକେ ଟିକେ ଦେଖିଦବ, ପିଇ ଦବ। ସୁନ୍ଦରୀକେ ପିଇ ଦଉଛୁ କେ? ହଁ, ଟିକେ ସୁନ୍ଦରୀକେ ଚାମଚେ ଦେଇ ଦଉ। ହେନ୍ତା କଥା ହେ। ନା ତ ରାଗବାର୍ ନା ଇଏ, ଆଚ୍ଛା, ମାଇଲେଜ ଭଲସେ ନି ଦିଏ ରାଗଲେ। 2 କିଲୋ ସାଇଜ୍ ହେବେ, 2 କିଲୋ। ରେଟ୍ଟା ଟିକେ ହାଲକା ଦବ, ବେଶୀ ନି ଦବ। ହେଇଗଲା, ହେଇଗଲା, ଖୁବ୍ ହେଇଯିବା। ଓହ, ଝୋଲ ହେଇଗଲା ୟାର, ସସ୍। Hello everyone, welcome back to my another vlog. ଦେଖିପାରୁଥିବ ଗାଇସ୍, ମୋର୍ ପଛେ ବହୁତ ସୁନ୍ଦରୀ ଖେଳା ହେଇଛେ। ତ ଏଖନ ଗୁଟେ ଇଭିନିଂ ରାଇଡ୍ ମାରମା, ଆଉ ମୁଇଁ ଦେଖିପାରୁଥିବ ହେୟାର କାଟି ଦେଇଛେ ପୁରା, ଆଉ ବିୟର୍ଡ ବି ଟିକେ ଟିକେ କେନ୍ତା ଦେଖୁଛେ କମେଣ୍ଟ କରି ବତାବ, ଚିକନା ଚିକନା। ଫିଲହାଲ ମୋର୍ ଫେସ୍ ବି ଢୁକି ଢୁକା ଯାଇଛେ ଖରାରେ ବୁଲି ବୁଲି, ଗୋରୁ ଖେଦି ଖେଦି ୟାର, ଖରାରେ ନି ବୁଲି। ଆଉ ଫିଲହାଲ ସୁନ୍ଦରୀକେ କୋଲ୍ଡ ଷ୍ଟାର୍ଟ କରମା, ୱାନ୍ ଟଚ୍ରେ ଷ୍ଟାର୍ଟ ହେବା କି ନି ଦେଖ। ସକାଲୁ ଗାଇସ୍ ସୁନ୍ଦରୀକେ ବାହାର ନିଆ କରେ ଆଉ ୱାନ୍ ଟଚ୍ରେ ହି ଷ୍ଟାର୍ଟ ହେଇଗଲା। ଆଉ ହେୟାର କେନ୍ତା ଅଛେ ଗାଇସ୍, କମେଣ୍ଟ କରି ବତାବ, ପିଲା କେନ୍ତା କାଟିଛେ ୟାର। ମତେ ତ ଭଲ୍ ଲାଗୁଛେ ଭାଇ, ଆଉ ଗାଲ ଗା ଢୁକି ଯାଇଛେ ୟାର। ଆଜ୍ ତ ମୁଇଁ ଫିଲହାଲ 3 ବଜେ ଖାଇଛେଁ, ଖେତର କାମ ଏନ୍ତା ଥିଲା, ବହୁତ ଜୋର କାମ ଥିଲା ଖେତର। ଆଉ ଏଟା ସୁନ୍ଦରୀ କୋଲ୍ଡ ଷ୍ଟାର୍ଟ ହଉଛେ, ଦେଖି ପାରୁଥିବ ତାର I DRL, ମଜା ଲାଗ୍ବା ୟାର। ଏଖନ ଗୁଟେ ଇଭିନିଂ ରାଇଡ୍ ମାରମା, ନାସ୍ତା ବାସ୍ତା କରି ଯିମା, ଫିଲହାଲ ଦାଦା ନିକେ ଯିମା। ତ ଚଲୋ ଗାଇସ୍, ସିଧା ଦାଦା ନେ ମିଲମା। ତ ଗାଇସ୍, ଦେଖି ପାରୁଥିବ ଦାଦା ବି ଆସିଗଲେ ଏଟା, ଆର ଏଟା ପଛଆଡ଼େ ସୁନ୍ଦରୀ ବି ଖଡ଼ା ହେଇଛେ। ତ ଏଛେନ୍ ଆମେ ଯିବୁ ଇଭିନିଂ ରାଇଡ୍। ଇଭିନିଂ ରାଇଡ୍ ବୋଇଲେ ନାସ୍ତା କରି ୟାର, ବହୁତ ଜୋର ଭୋକ ଲାଗୁଛେ ନା। କାଁ ନାସ୍ତା ଖାଇମା? ଦେଖମା କାଣା ମିଲବା ଯେ ସୁପ୍ ସୁପା। ତ ଚଲୋ, ସୁନ୍ଦରୀକେ ଚଲୋ। ଆଉ ସୁନ୍ଦରୀ କେନ୍ତା ଦିଖୁଛେ ଦେଖ ଗାଇସ୍, ବ୍ୟାକ୍ ସାଇଡ୍ ଆନ। ମତେ ତ ବହୁତ ମସ୍ତ ଲାଗୁଛେ ଭାଇ, ବୋବାଲେ ପୁରା। ଧୀରେ ଧୀରେ ଚଲାବୋ ହୋ, ଡର ଲାଗ୍ସି। ସୁପର ବାଇକର ଏମିତି ବଗଲା ହେଁ? ଚଲୋ। ଏଟା ଲିନ୍ ହେଇକରି ଚଲାବୋ ଆଉ ପୁରା ବହୁତ ସିଟ୍ ହାଇଟ୍ରେ ବସବୋ ଭାଇ। ଦେଖି ପାରୁଥିବ ଦାଦା କେତେ ତଲେ ଅଛନ୍ ଯେ, ମହା ରିସ୍କି ହେ। ଏ ହେ ହେ ହେ। ଲା ଲା ଲା। ठंडा भी लगता है, ठंडा भी लगता है, गरम भी लगता है। स्वेटर पहने, ठंडा लगता है हो। स्वेटर पहने की गंजी समझ में नहीं आता है। थोड़ा थोड़ा ठंडा देता है, लेकिन क्या करेगा आदमी, इतना ठंडा आदमी बाहर नहीं पाएगा हो। ତ ଗାଇସ୍, କେତେ ପ୍ୟାରା ଲାଗୁଛେ, ଦେଖି ପାରୁଥିବ ଇ ପଲସରଟା। ଚାବି ଲାଗିଛେ, ବାକି ବ୍ୟାଟେରୀ ନି ଲାଗି, ଅଫ୍ କରିଦେମା। କମେଣ୍ଟ କରି ବତାବ ଗାଇସ୍, କେନ୍ତା ଲାଗୁଛେ ଇ ଗାଡ଼ିଟା। କଲର ସ୍କିମ୍ ଦେଖ ୟାର, ସ୍କାଏ କଲର। ଏଟା ତାର ବ୍ଲାକ୍ କଲର ମୋର୍ ଭାଇ ପାଖେ ଅଛେ, RS ଭାଇ ପାଖେ। ବହୁତ ପ୍ୟାରା ଲାଗୁଛେ ଗାଡ଼ି କଲରଟା, ମସ୍ତ ଲାଗଲା। ଆଉ ସୁନ୍ଦରୀ ବି କିଛି କମ୍ ନିନ। ଏଟା ଫିଲହାଲ ଆମର୍ ବଜାଜ ସୋରୁମ୍, ଗୋୟଲ ବଜାଜ, ବାଗଡିହି, ଦେଖି ପାରୁଥିବ। ଟେନଟେନେ ଗାଇସ୍, ଥଣ୍ଡା ୟାର ବଢ଼ିଗଲା ଭାଇ, ମୋର୍ ଥଣ୍ଡା ହରିଗଲା। ଦାଦା ଟିକେ ଗାଡ଼ିକେ ଭଗେଇ ଦେଲେ। ତ ଫିଲହାଲ ଏଟା ଗୁଟେ ମୁଇଁ ଗାଡ଼ି ଭଗେଇ ଦେଲି ବେଲେ ନାକୁ ଝୋଲ ବାହାରିଗଲା ପରେ। ଏଟା ଗୁଟେ ଥଣ୍ଡା ଲାଗି ମଜବୁତ ରହବା ଲାଗି ଗୁଟେ ଏଟା ବ୍ୟାଣ୍ଡଟେ। ବହୁତ ଥଣ୍ଡା ଲାଗଲା ୟାର। ସାଙ୍ଗେ ସାଙ୍ଗେ ମୋର୍ ମାନେ ଟୋନ୍ ଚେଞ୍ଜ ହେଇଗଲା, ଦେଖି ପାରୁଥିବ କେନ୍ ପ୍ରକାର ଥଣ୍ଡା ଲାଗୁଛେ ଯେ। ଏଇଟା ଫିଲହାଲ ଆମେ ଯାଉଛୁଁ ଲେଢ଼ିମଙ୍ଗ, ଚାଉମିନ ମଞ୍ଚୁରିଆନ କିଛି ଖାଇକରି ଆଇମୁ। ଯୋଉଟା ବି ଲାଗବା। ଫିଲହାଲ ୟାର ଏଟା ଲେଢ଼ିମଙ୍ଗ ପହଞ୍ଚି ଗଲୁ, ଚାଉମିନ ସେଣ୍ଟର, ସେନେ ଅର୍ଡର କରାହେଇଛେ। ଆର୍ ସାଇଡ୍ ଆଡ଼େ ଦାଦା ବସିଛନ୍। ଏଟା ମୋର୍ ସୁନ୍ଦରୀ, ବ୍ୟାକ୍ ସାଇଡ୍ରୁ ସୁନ୍ଦରୀ ଦେଖି ପାରୁଥିବ, କେତେ ମସ୍ତ ଲାଗୁଛେ ଭାଇ। ଯେତେ ବି ଦେଖିଲେ ବି ନଜରଟା ନି ହଟବାର୍ ମୋର୍ ସୁନ୍ଦରୀନୁ, ବ୍ୟାକ୍ ସାଇଡ୍ନୁ। ବହୁତ ପ୍ୟାରା ଆଉ ବହୁତ ସାର୍ପ ଲାଗୁଛେ ଡିଜାଇନଟା। ଇନେ ବସମା, ଏଟା ଆମର୍ ଆସ୍ଥାନ ଏ, ଆଡ୍ଡା ଏ। ରୋଡ ମାନେ ବି ଖାଲି ଖାଲି ଅଛେ ଲେଢ଼ିମଙ୍ଗର, ପ୍ରାୟ କେନ୍ ଭିଡ଼ ନିନ। Presenting chicken soup. ଦେଖି ପାରୁଥିବ ଦାଦା, ଏଟା ଚିକେନ ସୁପ୍ ଆନିଛନ୍, ଚିଙ୍ଗ ଚଙ୍ଗ ଚିକେନ। से आया है दो चिकन सूप। सूप। आप पेश करते हैं, कैलाश बबुआ पकड़िए। ତ ଗାଇସ୍, ଚିକେନ ସୁପ୍ ଦେଖି ପାରୁଥିବ, ମୁଇଁ ଟିକେ ଲାଇଟ୍ ଜଲଉଛେଁ। ସୋ ଫାଇନାଲି ୟାର, ଚିକେନ ସୁପ୍ ଗରମ ଗରମ, ଦେଖି ପାରୁଥିବ, ଭାପ ବାହାରି ଯାଉଛେ ଭାଇ, ମଜା ଲାଗବା ୟାର। ୱାଓ, ଭଲ୍ ତ ଦିଖୁଛେ ଦିଖବାର୍ ଥି, ଟେଷ୍ଟ କେନ୍ତା ଲାଗ୍ବା ଯେ କହି ନି ପାରେ ୟାର। ଥଣ୍ଡା ଛାଡ଼ି ଯିବା ଆଜ୍। ବହୁତ ଟେଷ୍ଟି। ଗରମ ୟାର, ଏନ୍ତା ଲାଗୁଛେ ନା ଧୂଆଁ ବାହାରି ଯାଉଛେ, ଦେଖି ପାରୁଥିବ, ଜିଭ୍ ପୁଡ଼ି ଯିବା। ଖାଲି ଏତ୍କି ଯେ ହାଲକା ଫୁଲକା ଟିକେ ନୁନ୍ ଲାଗ୍ବା। ନାଇଁ, ଆଜିକା ଭଲ୍ ବନିଛେ। କେତେ ଭଲ୍ ଲାଗୁଛେ ଦେଖି ପାରୁଥିବ। ଆଜକା ଆକ୍ଚୁଆଲି ଭଲ୍ ବନିଛେ, ଭଲ୍ ଲାଗୁଛେ ବି। ଚିକେନ୍ କାଁ ହେଇଗଲା ବୋ? ନି ନ କେଁ? ଅଛି ଚିକେନ୍, ସେ ସୁନ୍ଦରୀ କେ ଟିକେ ଦେଖିଦେବ, ପିଇ ଦେବ। ସୁନ୍ଦରୀ କେ ପିଇ ଦଉଛୁ କେଁ? ହଁ, ଟିକେ ସୁନ୍ଦରୀ କେ ଚାମଚେ ଦେଇ ଦଉ। ହେନ୍ତା କଥା ହେ। ନା ତ ରାଗବା ନା ଇଏ, ଆଚ୍ଛା, ଆଚ୍ଛା। ମାଇଲେଜ୍ ଭଲସେ ନି ଦିଆ ରାଗଲେ। ତ ଗାଇସ୍, କମେଣ୍ଟ କରି ବତାବ। କାଣା ବତାବେ? କାଣା ବତାବେ? ପିଇବୁ ତିଅ ତତେ କାଣା ବତାବେ ବୋ? ତ ଫିଲହାଲ ୟାର ଚିକେନ୍ ସୁପ୍ ପିଇ ସାରଲୁ, ଆଉ ସୁନ୍ଦରୀ ବି ପିଇ ଦେଲା ଚିକେନ୍ ସୁପ୍। ଦେଖିପାରୁଥ, ଜଲୁଛେ ଟିକେ ଟିକେ। ଚାଉମିନ୍ ଟିକେ ଆନମା ଫିଲହାଲ ଯାଇକରି। ଆମର୍ ହେଲା ଦାଦା ଚାଉମିନ୍? ଦିଅ, ଦୁଇ ଭାଗ କରି ଦେଇଛ ତ? ଦିଅ। ଦାଦାର ସପ୍ ଦେଖି ପାରୁଥିବ। ସସ୍ ନି ଦେଇ? ନି ହେଲେ ନେଇଯିବି। ତ ଗାଇସ୍, ଦେଖି ପାରୁଥିବ ୟାର, ଚାଉମିନ୍। ବାପରେ, ଚାଉମିନ୍ କେ ବି ଶକ୍ତିମାନ ବାଗିର ଖାଇଦେବାର ଥି, କିନ୍ଦ୍ରି କରି। ଦେଖି ପାରୁଥିବ କେନ୍ତା ଟେଷ୍ଟ, ମାନେ ଟେଷ୍ଟ କେନ୍ତା ରହେ କରି। ଦେଖ, ଗୋଟେ ବାଇଟ୍ ଟିକେ ନିଅ। ଓ, ତିନ୍ ପିସ୍ ଚିକେନ୍ ପଡ଼ିଛେ ମାତ୍ର। ଦେଖି ପାରୁଥିବ ଚିକେନ୍ ଚାଉମିନ୍। ୱାଓ। ତମର ବ୍ଲଗର ଦେଖୁଛ ତ, ଚାଉମିନ୍ କେ କେନ୍ତା ଦେଖୁଛେ ଯେ, ପୁରା ହାକ୍କା ନୁଡଲ ବାଗି। Very tasty. ଜବରଦସ୍ତ ଅଛେ ପୁରା। ହେନ୍ତା ହେନି? ଖାଲି ସସ୍ ଟିକେ ଲାଗ୍ବା ମତେ ଫିଲହାଲ। @Ledhimong, @Ledhimong under Pipeltal. ତ ଗାଇସ୍, ଦେଖି ପାରୁଥିବ ଏଟା ଚିକେନ୍ ଚାଉମିନ୍। ଚିକେନ୍ ଚାଉମିନ୍ରେ ମୁଇଁ ପୁରା ଚିକେନ୍ ସବୁ ଖାଇଦେଲିନ, ଆଉ ଖାଲି ଚାଉମିନ୍ ହିଁ ବଚିଛେ। ଏଥି ସସ୍ ନି ଦେଇ, ୱିଦାଉଟ୍ ସସ୍ ମତେ ଭଲ୍ ନି ଲାଗେ ଖାଇବାର୍ ଲାଗି। ତ ମୁଇଁ ଏଖେନ୍ ଚିଲି ସସ୍ ଆଉ ଟମାଟର ସସ୍ ଟିକେ ମିକ୍ସିଂ କରବି, ହେଲେ ଯାଇକରି ମୁହଁ ଭିତରକେ ଢୁକବା ୟାର, ନା ତ ମୁହଁ ଭିତରକେ ନି ଢୁକେ। ଆଉ ଚିକେନ୍ ମାନେ ମୁଇଁ ବହୁତ ସାରା ଖାଇଦେଲିନ, ଖୁବ୍ ସାରା ଚିକେନ୍ ଥିଲା, ଖୁବ୍ ସାରା ବୋଲେ ହେତ୍କି ବି ନି ଥାଇ ୟାର, ଠିକ୍ ଠାକ୍ ଚିକେନ୍ ଥିଲା। ଚିକେନ୍ 2 କିଲୋ ସାଇଜ୍ ହେବେ, 2 କିଲୋ। ରେଟ୍ଟା ଟିକେ ହାଲକା ଦେବ, ବେଶୀ ନି ଦେବ। ହେଇଗଲା, ହେଇଗଲା, ଖୁବ୍ ହେଇଯିବା। ଓ, ଝୋଲ୍ ହେଇଗଲା ୟାର, ସସ୍, ଖୁବ୍ ସାରା ସସ୍ ପଡ଼ିଗଲା। ଚଲବା ଫିଲହାଲ, ସାନି ସୁନା କରି ପେଲି ଦମା, ଭୋକ୍ ବି ଲାଗୁଛେ। ସୋ ଗାଇସ୍, ଇ ବ୍ଲଗ୍ଟା ଇନ ଏଣ୍ଡ କରୁଁ, ମିଲମା ଗୋଟେ ନୂଆ ବ୍ଲଗ୍ ଥି। କମେଣ୍ଟ କରି ବତାବ ଇ ବ୍ଲଗ୍ଟା କେନ୍ତା ଲାଗଲା। ସେଟା ଗୋଟେ ଇଭିନିଂ ରାଇଡ୍ ଥିଲା, ଆଉ ଗୋଟେ ଚାଉମିନ୍ ମଞ୍ଚୁରିଆନ୍ ଖାଇ ଆସିଲୁ, ଭୋକ୍ ବି ବହୁତ ଜୋର ଲାଗୁଥିଲା ୟାର, ଥଣ୍ଡା ବି ଏଖେନ୍ ଲାଗଲା ନ। ଫିଲହାଲ ମୁଇଁ ଏଖେନ୍ ରାଇଡ୍ କରବି, ଆଉ ଦାଦା ଏଖେନ୍ ବସବେ। ତ ଚଲୋ guys, see you soon in next vlog. Bye bye, love you all, good night.